ଦଣ୍ଡଜ୍ଞାନୀ ଚାଣ୍ଡାଲ ଆଜ୍ଞାକୁ ମୁଇଁ ଗୁଟେ ପ୍ରଶ୍ନଟେ ପଚରୁଛେଁ ଜାନବାର୍ ଲାଗି। ଆଉ ସେ ପ୍ରଶ୍ନଟା ହଉଛେ, ତିନି ନାରୀଙ୍କର 15 ପତି, ସେଥିରେ ନଥିବେ ଦ୍ରୌପଦୀ କୁନ୍ତୀ। ଇଟା ଟିକେ ବୁଝାବେ ବୋଲିକିରି ବହୁତ ଆଶା କରୁଛେଁ ଆଜ୍ଞା। ଦେଖ, ତୁଇ ସିନା ଆଠଟା ବିହା ହେଇଛେ ବୋଲୁଛୁ, ହେଲେ ତିନିଟା ନାରୀକେ 15ଟା ପତି। ଆର୍ ସେ ଭିତରେ ଫେର୍ ନାଇଁ ଥିବେ ଦ୍ରୌପଦୀ ଆର୍ କୁନ୍ତୀ। ହାଁ? ସଖା। ଓ! ଆଜ୍ଞା ଯେନ୍ ପ୍ରଶ୍ନଟା କରିଛନ୍, ହଁ, ସେ ପ୍ରଶ୍ନକେ ମତେ ବହୁତ ଧନ୍ୟବାଦ ଲାଗଲା। ଆମର ଆନ୍ସର ଶୁନିକରି ପଛେ ଆମକୁ ହେତେ ଧନ୍ୟବାଦ ନାଇଁ ଦଉ। ସେ ଆଜ୍ଞାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବଲାନ ଦେଖବାର। କେନ୍ତା ହେଇଛେ ଜାନିଛୁ କାଁ ସଖା? ବାବୁରେ, ଶିବଙ୍କର ଆରେ ପାଞ୍ଚ ମୁଣ୍ଡ, ଆଜ୍ଞା ପାର୍ବତୀଙ୍କର ପତି। ସଖା, ଶିବର ପାଞ୍ଚଟା ମୁଣ୍ଡ, ପାର୍ବତୀ ଦେବୀର ସାଙ୍ଗେ ଯଦି ସେମାନେ ଯଦି ତାଙ୍କର ରତି କ୍ରୀଡ଼ା କରବେ, ହଁ, କେନ୍ ମୁହେଁ କେନ୍ ଦିନେ କରବେ, ତାର ଠିକଣା ନାଇଁ। ଶିବର କେତେଟା ମୁଣ୍ଡ? ପାଞ୍ଚଟା ମୁଣ୍ଡ। ପାଞ୍ଚଟା। ତେଣୁ କରି ପାର୍ବତୀ ଇ ଶିବ ମୋର ପାଞ୍ଚଟା ପତି ବୋଲିକରି ପୁରାଣରେ ପ୍ରମାଣ ଦେଇଛନ୍। ହିସାବ କିତାବ କରିଛେ ବଲ। ସଖା, ହଁ, ପହେଲା ଦିନେ ଯଦି ରତି କ୍ରୀଡ଼ା କରବେ ପୂର୍ବ ମୁଖରେ, ହଁ, ଆର୍ ଦିନେ ଯଦି ହେବେ ପଶ୍ଚିମ ନା, ହଁ, ଉତ୍ତର, ହଁ, ଏନ୍ତା ତାକର ପାଞ୍ଚ ମୁଖରେ ସେମାନେ 5 ଦିନ ରତି କ୍ରୀଡ଼ା କରବେ ପାର୍ବତୀର ସାଙ୍ଗେ। ବେ! ସଖା, ହଁ, ହଁ, ହଁ। ଇଟା ପାର୍ବତୀଙ୍କର ପାଞ୍ଚଟା ପତି। ନାଇଁ, ମୁଲୁ ଫେର୍ ଆର୍ ପରେ କ୍ଲିୟର କରି ବୁଝା, ଅଧା ବୁଝି ନି ପାର। ସଖା, ହଁ, ହେଲେ ସାବିତ୍ରୀଙ୍କର ଚାରଟା ପତି। ବେ! କିଏ କିଏ ଜାନିଛୁ କେଁ? କିଏ କିଏ? ଆରେ ସାବିତ୍ରୀଙ୍କର ଚାରି ପତି ବ୍ରହ୍ମା ଯେ ଅଟନ୍ତି। ଓଏ ହୋଏ! ଆରେ ଚାରି ମୁଖେ ଦିନେ ଦିନେ ବ୍ରହ୍ମା ବେଦ ଯେ ପଢୁଛି। ସଖା, ବ୍ରହ୍ମାଙ୍କର ଚାରି ମୁଣ୍ଡ। ହଁ, ହଁ। ସେ ଯେନ୍ ମୁଖରେ ଯେନ୍ ଦିନେ ବେଦ ଉଚ୍ଚାରଣ କରବେ, ବେଶ। ମା ସାବିତ୍ରୀ ସେଦିନେ ସେ ମୁଖକେ ପୂଜା କରବେ। ପୂଜା କରବେ। ସଖା। ହଁ, ସେଦିନେ କବାର ଆସ୍ତେ ସେ। ଇଟା ସାବିତ୍ରୀଙ୍କର ଚାରଟା ପତି। ହଁ। ବ୍ରହ୍ମାଙ୍କର ଚାରଟା ମୁଡ୍, ହଁ। ଆର୍ ସେମାନଙ୍କର ଚାର ପ୍ରକାର କାମ ଅଛେ। ବେଶ, ବେଶ। ଶିବଙ୍କର ପାଞ୍ଚଟା ମୁଡ୍। ହଁ। ସେମାନେ କେନ୍ ମୁଖେ କେନ୍ ଦିନେ ଯେ ମୁଇଁ ବି କହି ନି ପାରେ। ହଁ, ହଁ। ପାଞ୍ଚ ଚାର ନଅଟା ପତି। ହଁ। ଆର୍ ଗୁଟେ କିଏ ଜାନିଛୁ କାଁ? କିଏ? ଆଜ୍ଞା କାର୍ତ୍ତିକେଶ୍ୱର ଅଟଇ ତାଙ୍କର ଛଅଟି ଯେ ମୁଣ୍ଡ। ଜୟ ଜୟ। ଆର୍ କାର୍ତ୍ତିକେଶ୍ୱର ଅଟଇ ଆର୍ ଛଅ ମୁଣ୍ଡ ଗୋଟି। ତିନି ଯୁବତୀର ହେଲା ସତେ 15 ଯେ ପତି। ସଖା, ହଁ। ଚନ୍ଦ୍ରଙ୍କର ଛଅଟା ଝିଅ, ହଁ, ଯେତେବେଲେ ସ୍ନାନ କରି ଆସିଥିଲେ, ବେଶ, ବେଶ। ଶିବଙ୍କର ବ୍ରହ୍ମ ପାର୍ବତୀ ସହି ନି ପାରିଲେ। ହଁ, ହଁ। ଯେତେବେଲେ ସହି ନି ପାରିଲେ, ସେ ଜଳରେ ଭାସୁଥିଲା। ଭାସୁଥିଲା। ସେ ଚନ୍ଦ୍ରଙ୍କର ଷଢ଼ ଝିଅ ଯେତେବେଲେ ସେ ବ୍ରହ୍ମକେ ଭକ୍ଷଣ କରିଦେଲେ ଗାଧି ଗାଧି। ହଁ, ହଁ। ଛଅଟା ପୁତ୍ର ଜନ୍ମ ହେଲେ। ବେଶ। ଯେ ଆମେ ତ ବିବାହ ବି ନାଇଁ ହେଇ, ହଁ, ଆମକେ ତ ଲୋକେ ଲୋକ ହସା ହେଇଯିମା ଦୁନିଆରେ। ହଏ, ହଏ, ହଏ। ବୋଇଲେ ଆର୍ ନେଇକରି ସେ ସମୁଦ୍ର ଗର୍ଭରେ ଫିଙ୍ଗିଦେଲେ। ଫିଙ୍ଗିଦେଲେ। ଯେତେବେଲେ ଫିଙ୍ଗିଦେଲେ, ହଁ, ଛଅଟା ମାର ଛୁଆ ଯେତେବେଲେ କାର୍ତ୍ତିକେଶ୍ୱର ଜନ୍ମ ହେଇଛେ, ହଁ, ସେ ସମୁଦ୍ରରେ ଜୁଟି ଗଲା। ସବୁ ଜାଗାର ସେ ଛଅଟା ପିଣ୍ଡ ଗୁଟେ ହେଇଗଲା। ଗୁଟେ ହେଇଗଲା। ହଁ, ହଁ। ଆର୍ ଛଅଟା ମୁଢ଼ ହେଇଗଲା। ବେଶ। ଛଅଟା ମାର ଗର୍ଭ ଯେତେବେଲେ ଜନ୍ମ ହେଇଛନ୍, ହଁ, ହଁ। ଆଜ୍ଞା, ତେଣୁ କରି ତାର ପତ୍ନୀ ବୋଲେ ମୋର ପତି ଛଅ। ବ୍ରହ୍ମାଣ୍ଡ ପୁରାଣର କଥା ଏ ଆଜ୍ଞା ମୋର ନ କର୍ଣ୍ଣ ଦିଅ। ଅନେକ ପୁରାଣର ଗତି ଆର୍ ତାତତ୍ୟ କେହି ନ ଜାଣନ୍ତି। କେହି ନ ଜାଣନ୍ତି। ସଖା, ହଁ। ଆଜ୍ଞାଙ୍କର ପ୍ରଶ୍ନ ଅଲଗା ବି, ଫେର୍ କେନ୍ ପୁରାଣରେ ଆର ଅଲଗା ଆନ୍ସର ବି ଥିବା। ଥିବା ତ, ହେଟା କାଁ ଗ୍ୟାରେଣ୍ଟି ଅଛେ ଭାଇ? କାଏଁଥିର୍ ଲାଗି ଜାନିଛୁ? ହଁ, ହଁ। ହରିବଂଶ ତୃତୀୟ ଖଣ୍ଡର କଥା ଶୁନ୍। ହଁ। କୃଷ୍ଣ ଭଗବାନ କେନ୍ତା କର ମାର୍ମିକ କଂସକେ ବେଲେ ଆର୍ ଦୁଇ ଗୁଡ଼କେ ଧଇଲେ ଆର୍ ଗୁଟେ ପର୍ବତରେ ନେଇକରି ପିଟିଲେ। ପିଟି ଦେଲେ। ଇଟା ବ୍ୟାସଦେବ ହରିବଂଶ ଲେଖିଛନ୍। ହଁ, ହଁ। ବ୍ୟାସଦେବ ଭାଗବତ ଲେଖିଛନ୍। କାଁ ବୋଲି ଲେଖଲେ? ଯେ କୃଷ୍ଣକେ ଜଗତିରୁ ଖସିକରି ପଡ଼ିକରି ମଲା। କୃଷ୍ଣକେ ଦେଖଲା ଯେନ୍ତା କଂସ ଜଗତିରୁ ଖସିକରି ପଡ଼ଲା। ଦେଖ, ବ୍ୟାସଦେବ ହରିବଂଶ ବି ଲେଖଲେ ଆର୍ ଭାଗବତ ବି। ହଁ। ଦୁଇ ପ୍ରକାର ମରଣ। ବେଶ। ବ୍ୟାସଦେବ ବ୍ରହ୍ମବୈବର୍ତ୍ତ ପୁରାଣ ଲେଖିଛନ୍। ହେନେ କେନ୍ତା କରି ମଲା? କେନ୍ତା କରି କଂସକେ ମାରମି ବୋଇଲେ କୃଷ୍ଣ ଯେ ସୁଦର୍ଶନ ଚକ୍ର ଆଲା ଏନ୍ତା ମୁଡ଼କେ କାଟିଦେଲେ। ଆହା। ତିନ୍ ପ୍ରକାର କରି ମାରି ଦେଇଛେ କୃଷ୍ଣ ହୋ। ବ୍ରହ୍ମ ପୁରାଣ ବି ବ୍ୟାସଦେବ ଲେଖିଛେ। ହଁ, ହଁ। କେନ୍ତା କରି କଂସକେ ମାରମି ଗା ବୋଇଲେ ପିଟି ପିଟି ମାରିଦେଲେ। ହଁ। ତେଣୁକରି ପୁରାଣ ନାହିଁ ନ ଗତି ଆର୍ ତାତତ୍ୟ କେହି ନ ଜାଣନ୍ତି। କେହି ନ ଜାଣନ୍ତି। ସଖା। ଓ! ନମସ୍କାର ସାର୍, ମୁଇଁ ଗୁଟେ ପ୍ରଶ୍ନ କରବାର ଅଛି ଆପଣଙ୍କୁ। କରୁନ୍, କରୁନ୍ ଆଜ୍ଞା। ଯେ ଲକ୍ଷ୍ମୀ ନାରାୟଣ, ସୀତାରାମ, ରାଧାକୃଷ୍ଣ ସବୁ ନାରୀମାନଙ୍କର ନାଁ ଆଗ ହେଲା, କିନ୍ତୁ ଶିବ ପାର୍ବତୀ ହର ଗୌରୀ କେନ୍ତା କଥା? ହଁ, ଠିକ୍ କଥା ତ। ଗୌରୀ ହର, ନା ହେଲେ ପାର୍ବତୀ ଶିବ ହେବାର କଥା। ଭରକ କରି ଭରଲା ତ ନଲା ଭିତରେ। ନା ରେ ବେଟା, କେନ୍ତା କର ହେଲେ ନାଇଁ ଭରବୁ? ହଁ। କେନ୍ତା ହେଇଛେ ଜାନିଛୁ କାଁ? କାଁ ହେଇଛେ? ଯେ ରାମ ସୀତା। ହଁ। ରାଧା କୃଷ୍ଣ ସୀତା ରାମ। ହଁ। ହର ପାର୍ବତୀ। ହଁ। କାଁ ହେଲା ଯେ ହେଲା? ହଁ। ଇମାନେ ଠିକ୍ କହିଲେ, କଥା କହିଲେ ଆଜ୍ଞା ପ୍ରଶ୍ନ। ବେଶ। ସଖା, ହଁ। ତମ ଗୁଣେ ଶିବ ପାର୍ବତୀ ଜନ୍ମ ହେଇଛନ୍। କାଁ ଗୁଣେ? ତମ ଗୁଣେ। ମୁଇଁ ଯେ ତମାର କାଁ ବୋଲଥିନି। ତେଣୁକରି ଶିବ ଆଗେ ଆର୍ ପାର୍ବତୀ ପଛେ। ଆରୁ ଇ ସୀତାରାମ, ରାଧା କୃଷ୍ଣ? ସତ ଗୁଣେ ଇମାନେ ଜନମ ହେଇଛନ୍। ସତ ଗୁଣେ? ସତ ଗୁଣେ। ଓହୋ। ହେଥିର୍ ଲାଗି ମାନେ ଆଘ ମାହାଜିଟା ରହୁଛେ, ତାର ପରେ ମୁନୁଷରଟା। ମୁନୁଷର ନା। କିନ୍ତୁ ପ୍ରକୃତରେ ବଡ଼ କିଏ ଜାନିଛୁ? କିଏ? ମାତାନୁ ପିତା ବଡ଼। ଆଚ୍ଛା, ସେଥିର୍ ଲାଗି ଶିବର ନାଁ ପହେଲା ଆର୍ ପାର୍ବତୀର ନାଁ ପଛେ। ହଁ। ସଖା। ହଁ। ରଜ ଗୁଣେ କିଏ ଜନ୍ମ ହେଇଛେ? କିଏ? ଆରେ ସତ ଗୁଣେ ନିଦା ବିଷ୍ଣୁରେ ହୋଇଛନ୍ତି ଜନମ। ଆରେ ରଜ ଗୁଣେ ଜନ୍ମ ହେଲେ ରେ ଚତୁର୍ବେଦ ବ୍ରହ୍ମା ପୁଣ। ଇମାନେ ବ୍ରହ୍ମା ବିଷ୍ଣୁ ଶିବ ଯେତେବେଳେ ତିନି ଭାଇ ଜନ୍ମ ହେଇଛନ୍, ହଁ, ହଁ, ହଁ। ସତ ଗୁଣରେ, ସତ୍ୟ ଗୁଣରେ ବିଷ୍ଣୁ, ବେଶ। ରଜ ଗୁଣରେ ବ୍ରହ୍ମା, ହଁ। ତମ ଗୁଣରେ ଶିବ। ଶିବ। ସଖା, ହଁ। ଜଣେ ସୃଷ୍ଟିକେ ଗଢ଼ବା, ଜଣେ କେ ପାଲବା, ହଁ। ଆର୍ ଜଣେ ସଂହାର କରବା। ସଂହାର କରବା। ଯେ ତୋର ଆତ୍ମାରେ ମୁ ଅକ୍ଷରଟା ନାଇଁ ଥିଲେ କି ତୋର ଆତ୍ମାରେ କୋପାନଳ ଜିନିଷଟା କି ତୋର ଆତ୍ମାରେ ଯଦି ରାଗ ନାଇଁ ହେଲେ ଜଣେକେ ନାଇଁ ମାରୁ। କାହିଁ ମାରି ହେବା? ସେନ୍ତା ଶିବ ସଦା ସର୍ବଦା ସଂହାର କର୍ତ୍ତା। ସେ ହଉଛେ ଟିକେ ରାଗି ଲୋକ। ରାଗି ଲୋକ। ତାରପରେ ତମ ଗୁଣ। ହଁ। ଯେ କି ଆର୍ ଗୁଟେ କଥା। ହଁ। ଶିବ ମହାପ୍ରଭୁ ଅନାଦି ପିତା। ହଁ। ଆର୍ ପାର୍ବତୀ ଯେ ଆଦି ମାତା। ବେଶ, ବେଶ। ସେଥିର୍ ଲାଗି ପିତା ବଡ଼। ହଁ। ଆର୍ ମା ସାନ। ନାଇଁ, ଆମର ଆଡ଼େ ମା ବଡ଼, ବାପା ସାନ। ସେଥିର୍ ଲାଗି ଭୀମ ଭୋଇ ସନ୍ତ କବି ଲେଖି ଦେଇଛେ। କାଁ ବୋଲୁଛେ? କି କରୁଛନ୍ତି କର୍ମ ମାନ ଗୋ, ପିତା ମାତାଙ୍କର ବିଧାନ ରେ, ପିତା ମାତାଙ୍କର ବିଧାନ। ଭଇ ସନ୍ତ କବି ଯେତେବେଲେ ଅନ୍ଧ ହେଇକରି ଜନମ ହେଇଥିଲେ, 60 ହାତର କୁଆଁରେ ଯେତେବେଲେ ପଡ଼ି ଯାଇଥିଲେ, ଗାଏ ଚରେଇ ଯାଇଥିଲେ ଆରୁ। ହଁ, ସକାଲ ପାଇ ନାଇଁ ଯାଉ। ବେଲ ପଛା ଉଠି ଆର୍ ସକାଲ ନାଇଁ କୁହ ଆଜ୍ଞା। ସଖା, ସେ 60 ହାତର କୁଆଁରୁ, ହଁ, ଯେତେବେଲେ ଭଗବାନ ଭୀମ ଭୋଇ ସନ୍ତ କବିକେ ଘିଚୁଛନ୍। ବେଶ। ଯେ ଭୀମ ଭୋଇ ସେଠାନ ପଦେ ଲେଖିଛନ୍। ବେଶ, ବେଶ। କାଁ ବୋଲି ଲେଖିଛନ୍? କାଁ ବୋଲି? ବନ୍ଦନା ପାଦ ପଦ୍ମକୁ ଆର୍ ଧ୍ୟାୟି ଅରୂପାନନ୍ଦକୁ। ଧ୍ୟାୟି ଗୁରୁ ପୟରକୁ। ଆର୍ ବନ୍ଦନା ପାଦ ପଦ୍ମ। ବନ୍ଦନା ପାଦ ପଦ୍ମକୁ। ପ୍ରଭୁ, ହଁ, ତୋର ପାଦରେ, ହଁ, କୋଟି କୋଟି ବ୍ରହ୍ମା, କୋଟି କୋଟି ବିଷ୍ଣୁ, କୋଟି କୋଟି ମହେଶ୍ୱର। ବେଶ, ବେଶ। ଇ ପାଦକେ ମୁଇଁ ଆଜି ବର୍ଣ୍ଣନା ନାଇଁ କରି ପାରୁଛେଁ। ହଁ, ହଁ। ସେ ପାଦେ ମତେ ତୁମେ ଆଜି ଘିଚୁଛ। ଘିଚୁଛ। ଇ ତୁମର ଭଲିଆ ବିଶ୍ୱ ବ୍ରହ୍ମାଣ୍ଡେ ନାଇନ କେହି ବୋଇଲେ। ହଁ। ଆର୍ କାଁ ବୋଲି କରି ଲେଖିଛନ୍? ହେ ଯେନ୍ ପାଦରେ ତମେ ବାଲିକେ ଚାପିଥିଲ, ହେ ପାଦରେ ମତେ ଆଜି ଘିଚୁଛ, ଉଦ୍ଧାର କରୁଛ। ଆର୍ କରୁଛନ୍ତି କର୍ମ ମାନ ଗୋ। ଏ ପିତା ମାତାଙ୍କର ବିଧାନ ହୋ, ପିତା ମାତାଙ୍କର ବିଧାନ। ଏ ଉଦୟ ଅସ୍ତ ଦର୍ଶନ, ଉଦୟ ଅସ୍ତ ଦର୍ଶନ, ଘେନି 64 ବନ୍ଧକୁ, ବନ୍ଦନା ପାଦ ପଦ୍ମକୁ, ପାଦ ପଦ୍ମ।